ଆଉ ଏଟା କିନି ମୁଇଁ ବିରି ଦାଏଲ୍ ଘିନିଥିଲି, ଏଟା ବତୁରେଇଛେଁ, ଧୁଇ ଧୁଆ କରି ରଖିଛେଁ ବରି ପକାବାର୍କେ। ଆଉ ଏଟା କଖାରୁକେ ବି କୁରି ଦେଇଛେଁ। ଆଉ ବିରି ଦାଏଲ୍ ଏ, ଗୁଟା ବିରି ନୁହେଁସେ, ବାକି ଗୁଟା ବିରିର ବରି ଭଲ୍ ହେସି। ହେଲେ କାଁ କର୍ମା, ଆମର୍ ପାଖେ ତ ନାଇଁନ, ଏଟା ନୂଆ ଦାଏଲ୍ ଘିନିଥିଲି। ଆଉ ଏଟା କିନି କଖାରୁକେ ଏଟା ସିଲ୍ ଜନ୍ତା ଦେଇକରି ପାଏନ୍ ଯେତ୍କି ଥିବା ନିଥରି ଯିବା, ଏନ୍ତା କରିନେଇଛେଁ। ଆଉ ଏଟା ଭଜା ବରି ପାରବାର୍କେ ବିହନ୍ ରଖିଛେଁ। ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍କେ। ଆଉ ଏଟାକେ ବିରିକେ ବାଟି ବୁଟା କରି ରଖିନେଇଥିଲି ଆଗର୍ ଦିନୁ। ଆଉ ଏଟା ସଖାଲୁ ସଖାଲୁ ଉଠଲି ଆଉ କିନି ବିରିକେ ଟିକେ ଚିକ୍ନି ନେଲି। ଯଦି ଗୁଟା ଗୁଟି ରହିଯିଥିସି ବେଲେ ସିଲ୍ ଥି ଚିକ୍ନି ନେବ ବେଲେ ଭଲ୍ ହେସି। ଆଉ ଏଟା ଜିରା ଆଉ ମିର୍ଚା ଆଉ ଅଦା ଟିକେ ବାଟିଛେଁ ବରିଥି ଦେବାର୍କେ, କଖାରୁ ବରି ପାରମି। ତ ଦେଖୁନ୍ ଆଜିର ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍ ଟେ ବି କରୁନ୍। ଆଉ ଯେନ୍ ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟେ ବି କରିଦଉନ୍। ତ ଆଜକା ମୁଇଁ ଏଟା ବରି ପାରମି, ତ ଆଜକା ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ ବରି ପରାର ରେସିପି। ଆଉ ଅନ୍ଧାରୁ ଉଠିଲି, ପହେଲା ଗାଧେଇ ଗୁଧା ନେଲି। ଆଉ କିନି ବରି ପାରବ ବେଲେ ଟିକେ ବଡ଼ା ଫଟ୍ ଫଟ୍ ଲାଗ୍ସି, ଝନେକର୍ ବୁତେ ନାଇଁ ହୁଏ ବରି ପରାଟା। ତ ମୁଇଁ ଏଟା ଫେନି ନଉଛେଁ ଆଉ ମଝିଆ ନାନୀ କିନି ପାରି ଦଉଛନ୍। ଆଉ ଏକ୍ଲା ତ ନାଇଁ ହୁଏ ବରି ପାରବ ବେଲେ, ଦୁଇ ତିନ୍ ଲୋକ୍ ହେଲେ ଯାଏ। ତ କଖାରୁକେ ତ ବିରିକେ ସବୁ ଆଗର୍ ଦିନୁ କରିଦେଇଥିଲି, କଖାରୁକେ ବି କୁରି ନେଇଥିଲି ଆଉ ବିରିକେ ବି ବାଟି ନେଇଥିଲି। ଏଟା କିନି ଘିନ୍ଲା ବିରି ଏ, ନୂଆ ବିରି। ଆଉ ଗୁଟା ବିରିକେ ଦଲି କରି ପାରଲେ ବରି ଭଲ୍ ହେସି, ବାକି ଆମେ ତ ଚାଷ୍ ନାଇଁ କରୁଁ ଆଉ ନାଇଁ ବି ମିଲେ, କାଁ କରବ ଘିନ୍ମି ବେଲେ। ତ ଏଟା ଛୁକ୍ଲା ଛଡ଼ା ଦାଏଲ୍କେ ବତୁରେଇଥିଲି। ଏଟା ସିଲ୍ ଥି କିନି ମସଲା ଟିକେ, କଖାରୁ ଟିକେ ଆଉ ବିରିକେ ଦେଇକରି ଫେନି ନଉଛେଁ। ମୁଇଁ ଫେନ୍ଲି ଆଉ କିନି ନାନୀ ପକେଇଦେଲେ ସବୁ ବରିକେ। ତ କେଜେ ବିରି ମୁଇଁ ବତୁରେଇଥିଲି। ଆଉ ଏଟା ଦେଖୁନ୍, ଫେନ୍ ବି ହେଇଗଲାନ। ତ ନାନୀ ପାରିନେମି ବେଲେ ଆଉ ମୁଇଁ ସବୁକେ ଫେନ୍ଲି। ତ ଅନ୍ଧାରୁ ଉଠଲି, ପହେଲା ଗାଧି ଗୁଧା ଆସ୍ଲି, ତାର୍ ପରେ କିନି ଏଟାକେ ବିରିକେ ଚିକ୍ନି ନେଲି ଆଉ ତାର୍ ପରେ କିନି ଆଉ ବାବୁ ବି ପଢ଼ି ଯାଏସି ବେଲେ କିନି ତାର୍ ଉଠବାର୍ ତକ୍ ମୁଇଁ ବରି ପରା ବି ସରି ଯାଇଥିଲାନ। ତ ଇଆଡ଼େ ନାନୀ ପାରିଦେଲେ କିନି ବରି ବେଲେ ମୁଇଁ ସିଆଡ଼େ ଫେନି ନେଲି ବେଲେ ଦୁଇ ଜଣ୍ ଘାଏକେ ସରିଗଲା। ତ ଦୁଆରେ, ଆମର୍ ଦୁଆରେ ତ ଅନ୍ଧାରୁ ମୁଇଁ କରିଥିଲି ନ, ବାକି ନାନୀ ଇଟା ଫେନୁନ୍ ଫେନୁନ୍ ଟିକେ ସଖାଲ୍ ପାଇଗଲା ବେଲେ ଏଟା। ଦେଖୁନ୍, ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଏନ୍ତା ଫେନ୍ବ ବେଲେ ଯାଇ ବିରି ବରିଟା ହେସି। ତ ମୁଇଁ ଇଟା କେଜେ ବିରିକେ ବତୁରେଇଥିଲି ଆଉ ଦିନେ ଭଜା ବରି ପାରମି ବୋଲିକରି ରଖିଛେଁ ବିରି। ଆଉ କିନି ଗ୍ରାଇଣ୍ଡର୍ ଥି ବାଟ୍ଲେ ବି ଭଲ୍ ହେସି, ଆଉ ସିଲେ ବି ବାଟ୍ସନ୍, ବାକି ଗ୍ରାଇଣ୍ଡର୍ ଥି ମୁଇଁ ଲାଇନ୍ ଥିଲା ବେଲ୍କେ ଗ୍ରାଇଣ୍ଡର୍ ଥି ବାଟିଦେଲି, ଆଉ ଟିକେ ମିନ୍ତାଲ୍ ଚିକ୍ନି ନେଲି। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍ ଆଗ୍କେ ଭିଡିଓକେ। ଆଉ କେଜେ ବିରିର ବରି ବନେଇ ହେଇଛେ ନ, ଗୁଟେ ଖଟ୍ ପୁରା ହେଇଯାଇଛେ ପେକ୍ ପେକ୍। ଟିକେ ପାନିଆ ହେଇଯାଇଥିଲା। ଆଉ ଗ୍ରାଇଣ୍ଡର୍ ଥି ବାଟ୍ବ ବେଲେ କିନି ଟିକେ ପାଏନ୍ ନାଇଁ ଦେଲେ ବି ନାଇଁ ହୁଏ, ଆବାଜ୍ ଦେସି ଆଉ ଗ୍ରାଇଣ୍ଡର୍ ବି ନସି ଯାଏସି, ହେଥିର୍ଲାଗି ଟିକେ ପାନିଆ ବାଗିର୍ ହେଇଯାଇଥିଲା। ଆଉ ମେସିନ୍ ଥି ବାଟ୍ବ ବେଲେ ଟିକେ ଶୁଖା ହେସି, ତ ମୁଇଁ ଇଟା ଘରେ ଗ୍ରାଇଣ୍ଡର୍ ଥି ବାଟିନେଲି। ତ କେଜେ ବିରି ବନେଇ ହେଇଛେ ନ, ଇଟା ନାନୀ ବି ପକେଇ ସାରିଦେଲେନ। ତ ଭିଡିଓ ଟିକେ ବନେଇ ନେଇଛେଁ, ଆଉ ମୁଇଁ ସିଆଡ଼େ ଫେନୁଥିଲି ଆଉ ଇଆଡ଼େ ନାନୀ ପକଉଥିଲେ ବେଲେ ଟିକେ ଟିକେ ବନେଇଛେଁ ଭିଡିଓ ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ଆଉ ଏଟା କିନି ଅରୁଆ ଚାଉଲ୍କେ ବତୁରେଇଥିଲି, ଆଉ ଏଟା କଖାରୁ ଟିକେ, ଆଉ କଖାରୁ, ଆଉ ଏଟା ମସଲା, ଆଉ ଏଟା ବିରି ଟିକେ ଦେଇକରି ଏଛକା ବନାମି କଖାରୁ ପିଠାର ଚକେଲ୍ ବନାମି। ବଢ଼ିଆ ଲାଗ୍ସି ଏନ୍ତା କଖାରୁ ଥି ବନାବ ବେଲେ। ଏଟା ସବୁକେ ବାଟି ନେଇଛେଁ ମିଶେଇ କରି। ଏଟା ଚକେଲ୍ ବନାମି, ବଢ଼ିଆ ଲାଗ୍ସି। प्यार किया तो डरना क्या, जब प्यार किया तो डरना क्या। प्यार नहीं, चोरी नहीं। चोरी नहीं की, प्यार किया, घुट घुट के आहें भरना क्या, जब ଜାନଲୁ ନା ତ ଗୀତ? ଆମର୍ ବାବୁ ଗାଉଛେ ଗୀତ, ଇଆଡ଼େ ନାସ୍ତା ଖାଉଛେ, ଆଉ ଇଆଡ଼େ ଗୀତ ଗାଉଛି। ଆଉ ବାବୁ ପୁଡ଼ାଲା ପିଠା ଖାଉଛେ, ତାର୍ ଲାଗି ନି ପୁଡ଼ାଲା ପିଠା ବନେଇ ନେଇଥିଲି, ଉଷୁନା ଚାଉଲ୍ ଆଉ ବିରି ଦେଇକରି। ଆଉ ମୁଇଁ ଆଜକା ବନାମି କଖାରୁ ପିଠାର, କଖାରୁ ଦେଇକରି ବାଟିଛେଁ, ଚକେଲ୍ ପିଠା। ଆଉ ଆମର୍ ବାବୁର୍ ଲାଗି ପୋଡ଼ାଲା ପିଠା। ଆଉ ଏଟା କିନି ଟିକେ ବହଲିଆ କଲେ ଯାଇ, ନାହେଲେ କିନି ପାନିଆ କରବ ବେଲେ ନାଇଁ ଉତ୍କେ। ଆଉ କଖାରୁ ଆଉ ମସଲା ଟିକେ, ବିରି ଟିକେ ରଖିଥିଲି। ବଢ଼ିଆ ଲାଗ୍ସି ଏନ୍ତା ଚକେଲ୍ ବନାବ ବେଲେ କିନି। ଆଉ କାହା କାହାକେ ଭଲ୍ ଲାଗ୍ସି ଯେ ବି କମେଣ୍ଟରେ ବତାବେ। ଥରେ ଅଧେ କରି ଦେଖୁନ୍ ଏନ୍ତା ବରି ପାରଲେ କିନି। ମୁଇଁ ତ ଆଗୋ କିନି ମୋର୍ ମା ବରି ପାରେ ଯେ ମୁଇଁ ସେ ବିରିକେ ରଖେଁ ଆଉ କିନି ଚଟୁଥୁ ପୁଡ଼େଁ, ବହୁତ୍ ବଢ଼ିଆ ଲାଗେ। ତ ଚୁଏଲ୍ ଜାଲିଛେଁ ଆଉ ଏଥି କିନି ରୁଟି ବି ବନେଇ ନେଇଥିଲି ବେଲେ କିନି ଟିକେ ଚକେଲ୍, ସେ ଇଣ୍ଡକ୍ସନ୍ର ଚଟୁ ଅଛେ, ବାକି ଚୁଲ୍ହି ନାଇଁ ବସାଏଁ କହୁନ୍ ତ, ଚୁଲ୍ହି ବସାଲେ ଟିକେ ପୁଡ଼ି ଯିବା ବଲସି। ଆଉ ଏଟା କିନି ଚଟୁ ଗୁଟେ ଅଛେ ବେଲେ ଏଟା ପହେଲା ଟିକେ ଗରମ୍ ହେଲାନ କିନି ବୋଲି ଦେଖି ଦେଖୁଛେଁ। ତ ବଢ଼ିଆ ଲାଗୁଥିଲା ଚକେଲ୍, ଗୁଟେ ଦୁଇଟା କିନି ଭଲ୍ ନାଇଁ ଉତ୍କିଲା। ଏନ୍ତା ରୁଟି ବନେଇଥିବ ବେଲେ ଚଟୁ ପୁଡ଼ି ଯାଇଥିସି କିନି ବେଲେ ଟିକେ ନାଇଁ ଉତ୍କେ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍ ଆଗକେ ଭିଡିଓକେ। ଆଉ କାହା କାହାକେ ଭଲ୍ ଲାଗ୍ସି ଏନ୍ତା ଚକେଲ୍ ପିଠା ଯେ ବି କମେଣ୍ଟରେ ବତାବେ। निहाल सखी हो, निहाल सखिया। ରୁଟି ବନାଲା ହେଇଛେ ଗା, ହେନ୍ତା ହେବା ନା, ମୁଇଁ ଜାନିଛେଁ ନା। ଆମର୍ ଚକେଲ୍ ପିଠା କିନି ଚଟୁ ପୁଡ଼ି ଯାଇଛେ, ହେଥିର୍ଲାଗି ଏନ୍ତା ହେଇଗଲା, ଲଟକି ଯାଉଛେ। ବାକି କିନି ଗୁଟେ ଦୁଇଟା ଛିଡ଼ଲା ଛିଡ଼ଲା ବାଗିର୍ ହେଇଗଲା, ପଛେ ଭଲ୍ ଉତ୍କିଲା। ତ ଆଜିର ଭିଡିଓକେ ଦେଖୁନ୍ ଆଉ ସେୟାର୍ ବି କରୁନ୍ ଆଉ ଭଲ୍ ଲାଗଲେ ଲାଇକ୍ଟେ ଜରୁର୍ କରବେ ଆଉ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ଟେ ବି କରବେ। ତ ଆଜିର ଭିଡିଓ ଏତ୍କି, ତ ଫିର୍ ଦେଖାମା ନ୍ୟୁ ଆଣ୍ଡ ଫ୍ରେଶ୍ ଭିଡିଓରେ। ତ ଭିଡିଓକେ ରଖୁଛେଁ, ଟାଟା।